ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, welcome to my new vlog. ବିକାଶ ପୂଜା ଲାଗଲା। ଇ ଭିଡିଓଟା ଇନୁ ଷ୍ଟାର୍ଟ କରୁଛେଁ। ମକେ ନା ଜର୍ ଧରି ଦେଇଛେ, ଭଲ୍ ନାଇଁ ଲାଗୁଛେ। ଫିର୍ ଭି କାଲି ଟିକେ ରାତି ଉଷ ଖାଇଲି କିନି ବେଲେ ଭଲ୍ ଲାଗଲା। ବେଲେ ଆଜ୍ ଖେତ୍ ଯାଉଛେଁ, କାଲି ଆମର୍ ପହ୍ଲା ଉସ୍କା ହେଉଛେ। ତ ଆଜ୍ ଜଗଉଥିବେ ଭାଏଲ୍। ତ ଯାଉଛେଁ, କଥା ଲାଗି ମନ୍ ନାଇଁ ଲାଗୁଛେ, ହେଲେ ବି କଥା ଲାଗି ଦେଉଛେଁ। ଆପଣମାନେ ମୋର୍ ଭିଡିଓରେ ୱେଟ୍ କରିବେ ନା, ତାର୍ ଲାଗିନ୍। ତ ମୁଇଁ ଦେଖାବି ଆମର୍ ଖେତ୍, ଆଉ କେତେ ଲୋକ୍ ବାହାରିଛନ୍, କାଣା କରୁଛନ୍, କାଣା ନାଇଁ, ହେଲା। ଆଉ ଦେଖୁନ୍, କେତେ ସୁନ୍ଦର ଭିଉ ଦେଖାଯାଉଛେ ନା, ଉପରେ ତ ଆଉ ମସ୍ତ ପୁରା ବାଦଲଟା ଦେଖାଯାଉଛେ, ଦେଖୁନ୍। ଏଦି ଗୋରୁ ଛେଲ୍ ଚରଉଛନ୍, ଦେଖି ପାରୁଥିବେ। କାଏନ ଲଘୁଚାପ ତ ଆଉ ବତଉଛେ ମୋବାଇଲ୍ ଥି, ଆଉ ଲଘୁଚାପ ପାଏନ୍ ବର୍ଷବା ହେଲେ ତ ଭଲ୍ ହେ, ନି ହେଲେ ନିହିଁ। ସବୁ ଖେତ୍ ଖଲା ଗିରା ଦେଖୁନ୍ ପୁରା ଶୁଖିକିରି ନା କେନ୍ତା ଦିଶି ଯାଉଛେ। ଆଉ ନନି ଯାଇଛେ ସ୍କୁଲ, 12 ବଜେ ଅଙ୍ଗନବାଡ଼ି ଛୁଟି ହେବା, ତ ଫୋନ୍ କରିଦେବି, ଆନିକିରି ହେପିର ମା ମାନେ ଛାଡ଼ିଦେବେ। ହେପିର ମାକେ କହେବି ରଖବ କହିକିନା। ଦେଖୁନ୍, ହାତେ ଏଥି ବୁନିଛନ୍, ଅଧା ବୁନିଛନ୍, ଅଧା ରୁପା ଛାଡ଼ିଛନ୍। ବର୍ଷା ଆସ୍ବା ହେଲେ ତ ହେବା, ନି ହେଲେ ନି ହଏ। ଆଉ ଏତେ ଖରା ଦେଇ ଦଉଛେ ଯେ, ଦେଖୁନ୍ ହାତେ ସୂର୍ଯ୍ୟ ଦେବତାକେ ଏତେ ଖରା କାଁଜେ ଦଉଛନ୍ ପତା ନି। କେନ୍ ଟାଇମ୍ ହେଇଗଲାନ, 10 ବାଜିଲାନ। ଛେଲ୍ ଗୋରୁ ଢିଲିକିରି ଏଟା ମୁଇଁ ଖେତ୍କେ ଯାଉଛେଁ। ଏଖେନ୍ ମୁଇଁ ଖେତ୍କେ ପହଞ୍ଚି ଗଲିନ। ଏଟା ଦେଖୁନ୍ ନଏଦ୍, ଆପଣମାନକେ ତ ଦେଖାସି ନଏଦ୍ଟା। ଆଉ ଇ ଖେତ୍ଟାକେ ତ ଆପଣମାନକେ ପ୍ରାୟ ଦେଖେଇଛେଁ। ମହୁଲ୍ ତୁଲି କହେ, ମହୁଲ୍ ନେଇ କାଜେ ଫେର୍ ଆଉଥିଲି ଯେ, ଏ ବାଲା ଖେତ୍ ହେ, ଏଣ୍ଡ ଏଟାକେ ଆମେ ଷ୍ଟାର୍ଟ କରସୁଁ ସବୁ ବର୍ଷ। ଏଟା ସରଲା ହେଲେ ଯାଇକିରି ଆମର୍ ତ ଲାଗିଥିବା ମାସେ କେତେ ଧାନ୍ ଚାଷ୍ ନ ପହ୍ଲା ଜଗେଇ। ଏଦେଗେରା ଫେର୍ ଅଲଗା ମାନକର୍ ଖେତ୍ ଆଦେ ତଲେ, ହେଟା ବି ଆମେ ଚାଷ୍ କରସୁଁ କହେନ୍ ଆପଣମାନକେ। ଆଦେ ଆମର୍ ମହୁର୍ ଗଛ୍ ଟୋଲ୍ ବେଶୀ ନି ପଡ଼ି, କମ୍ ପଡ଼ିଥିଲା, ହେଲେ ବି ମା ଉଢେଇକିରି ପିସାଲେ ଏକ୍ ଟିନା ଆଉ ସ୍ପ୍ରାଇଟ୍ ବୋତଲ୍ ଥି 2 ଲିଟ୍ରିଆ ବାଲା ଥି ଏକ୍ ବୋତଲ୍ ହେଲା, ହେତ୍କି ବାହାରଲା। ଆର୍ ଦେଖୁନ୍, ଆମର୍ ପହ୍ଲା ଖେତ୍କେ ପହଞ୍ଚି ଗଲିନ। ନାହାନ୍ତେ କଥା ଲାଗୁଛନ୍। ମୁଇଁ ତ ଜଗେଇ କାଜେ ନାଇଁ ପାରେ ଲେଖା ଲାଗୁଛେ ଯେ, ନି ଜଗାଲେ ବି ଉସ୍କା ବି ମୁଇଁ। ତ ଦେଖୁନ୍, ଆଦେ ଆମର୍ ଖେତ୍କେ ପହଞ୍ଚି ଗଲି। କେତେ ରଜା ଲାଗିଛନ୍ ଦେଖୁନ୍। ଗୁଟେ ଖେତ୍ ସରେଇ ଦେଲେନ।